ହାଏ ଫ୍ରେଣ୍ଡ, ଜୁହାର ସମସ୍ତଙ୍କୁ। ଆଉ କେନ୍ତା ଅଛ? I Hope ଭଲ୍ ଥିବେ, ମୁଇଁ ବି ଭଲ୍ ଅଛେଁ। ଆଉ ଆଏଜକା ହଉଛେ ଶୁକ୍ରବାର ଆଉ 10 ତାରିଖ। ଆଉ କାଏଲ୍, I mean, କାଏଲ୍ ଗୁଟେ କାମ୍ କରିଥିନା, ତ ପୁରା ପୁରି ବାଧି ଯାଇଛେ। ତ ଆଏଜ୍ ଛାଡୁଛେଁ ସେ ଭିଡିଓକେ, ତ ଦେଖମା ଚାଲୁନ୍ କେନ୍ତା ବାଧଲା, କାଏଁ ବୁତା ଏ ତ ଦେଖମା। ତ ଭିଡିଓରେ ଯଦି ନୂଆ ଅଛ ବୋଲେ ଲାଇକ୍, ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଆଇକନ୍କୁ ଦବାଇ ଦେବେ ଆଉ କମେଣ୍ଟ କରିଦେବେ। ତ ଚାଲୁନ୍ ଦେଖମା କେନ୍ତା ବାଧଲା ତ। ତ ତମେ ବୁତା ବି କରସ କରିବ। କେନ୍ତା ବୁତା? ତ ଏଟା ଆମେ ଲକ୍ କରିଦେଲୁ। ଆଉ ଇହାଦେ ଯିମା, ଚାଲ୍, ଚାଲ୍। ତ ଏଟାକେ ମୁଇଁ ଡାକି ନଉଛେଁ। ସୋ ଫ୍ରେଣ୍ଡ, ଦେଖିପାରୁଥିବେ, ଏଇଟା ଟ୍ରାକ୍ଟର ଆସିଛେ। ତ ଫ୍ରେଣ୍ଡ ମାନେ, ଏଇଟା ଦେଖିପାରୁଥିବେ, ଏଇଟା ଆମର୍ ଇଟ୍ ଜୁରା ହଉଛେ, ଇଟ୍ ନେମା ଆମର୍ ଏଇଟା। ଆଉ ଏଇଟା ଆମର୍ ବେର୍ ଆଡ଼େ ଅଛି ନା ଇଟ୍ଟା। ତ ଏଇଟା ଦେଖିପାରୁଥିବେ, ଇଟ୍ ନେମା। ସୋ ଦେଖିପାରୁଥିବେ, ସେଟା ମୋର୍ ଦାଦା କେନ୍ତା କାମ୍ କରୁଛେ ଆଉ ମୁଇଁ ନାଇଁ କରବାର୍। ଆଉ ଏତେ ସାରା ଇଟ୍ ଅଛେ, ଏଇଟା ଦେଖିପାରୁଥିବେ, ଏଇଟା ନିଜେ ଆମର୍ ଘରେ ବନାଲାଟା ଏ, ଦେଖିପାରୁଥିବେ। ଆଉ ଇହାଦେ କାମ୍ ପଡ଼ଲା ତ ନଉଛୁଁ, ସେ ଘର୍ ଆଡ଼େ ନେମାନ, ସେ ସାଇଡ୍, ସେଟା ଯେନ୍ ଦେଖା ହଉଛେ ତ। ଆଉ ଦେଖୁନ୍, ସେଟା ମୋର୍ ଦାଦା କେନ୍ତା କାମ୍ କରୁଛେ। ଦେଖୁନ୍, କେନ୍ତା ବିଜରଉଛେ ମତେ। ତ ଇହାଦେ ଟାଇମ୍ ହେଇଛେ 4, ତ ଟିକେ କ୍ୟାମେରାଟା ଟିକେ, I mean, କଲା ଆସୁଛେ। ସୋ ଫ୍ରେଣ୍ଡ, ଇନ ବୋବା ଭଲିଆଟା ଗୁଟେ ଅଛେ, ତ ମୁଇଁ ଏନ୍ତା କଥା ହେଇ ନାଇଁ ପାରଲି, ଡବିଂ କରିଛେଁ, ଏଇଟା ଦେଖିପାରୁଥିବେ। ଆଉ ସେଟା ମାକଡ଼ ଭଲିଆ ବୁଢ଼ୀ ଏନ୍ତା ବସିଛେ। ଆଉ ଇଟା ହେଲା ବୁଢ଼ୀ ଡ୍ରାଇଭର, ଏଇଟା ଡ୍ରାଇଭର। ଏଇଟା ଗାଡ଼ି ଚଲାସି, ବୁଢ଼ୀ ଡ୍ରାଇଭର ଏ। ଦେଖିପାରୁଥିବେ, ଡ୍ରାଇଭର କହ, କେନ୍ତା ଗାଡ଼ି ଚଲାସି ଗା? କେନ୍ତା ଚଲାସି? ତ ଫ୍ରେଣ୍ଡ ମାନେ, ଏଇଟା ଦେଖିପାରୁଥିବେ, ବୁଢ଼ୀ ଡ୍ରାଇଭର ଏଇଟା ଏ। I mean, ତାର୍ ବୁଆ ଚଲାସି ହେଲେ ଆଜି ଚଲଉଛେ ବୁଢ଼ୀ ଡ୍ରାଇଭର। ବୁଢ଼ୀ, ବୁଢ଼ୀ ତ ବୁଢ଼ୀ ଆଏ, ଆଉ ଗାଡ଼ି ଚଲାସି ବି। ସୋ ଏବେ ସାରୁଛେ ତ, ଆଉ ଏବେ ନେମା, କେନ ରଖମା ତ ଦେଖମା। ତ ଫ୍ରେଣ୍ଡ ମାନେ, ଏଇଟା ଟିକେ ଟ୍ରାକ୍ଟର ନେ ବସିଛେ ଆଉ ଚଲଉଛେ। Oh no! Oh no! ଏ ବୁଢ଼ୀ ଡ୍ରାଇଭର କେନ୍ତା ହେଇଗଲା? ସୋ ହେଲୋ ଫ୍ରେଣ୍ଡ, ଇଟା ଦେଖିପାରୁଥିବେ, ଏନ୍ତା ହେଇଗଲା ପୁରା। କେତେ ମେହନତରେ ଜୁରିଥିନୁ ଆଉ ଏନ୍ତା ହେଇଗଲା, ପୁରା ବାଧିଗଲା ଆମକୁ, ଏନ୍ତା ପଲଟି ହେଇଗଲା। ଇଟା ଦେଖିପାରୁଥିବେ, ଖତ୍ ଅଛେ ତ ସେଥିର୍ଲାଗି ଭାସିଗଲା ଚକାଟା, ତ ପୁରା ପୁରି ବାଧିଗଲା ଆମକୁ। ଆଉ ଇଟାକେ ହିଟେଇ କରି ଫେର୍ ଜୁରମା, ତ ଇଟା ଦୁଇ ଡବଲ୍ ଖର୍ଚ୍ଚା ହେଇଗଲା ପୁରା ପୁରି। ଦେଖିପାରୁଥିବେ, ଏନ୍ତା ଭାସି ଯାଇଛେ, ପୁରା ପୁରି ବାଧିଗଲା ହୋ। ଏନ୍ତା ଆଉ ହେବା କେଁ? ତାକର ବି ଟ୍ରାକ୍ଟରଟା ଭାସି ଯାଇଛେ। କେନ୍ତା କର୍ମା, ଆଉ କାଁ କର୍ମା, ଏଟାକେ ଫିକା ଫୁକି ଯାଉ, ଆଉ ସେ ଟ୍ରାକ୍ଟର ଆନିକରି ଫିକମା ଆଉ। ନୁ ଚକାଟା ଏନ୍ତା ଭାସି ଯାଇଛେ। ଦେଖିପାରୁଥିବେ, ପୁରା ମେହନତ ଖରାପ ହେଇଗଲା, ଏତେ ଜୋରିଥିନୁ ମେହନତରେ। ଇନ ଖତ୍ ଅଛେ ଆଉ ଖାଲ୍ ବି ଅଛେ, ସେଥିର୍ଲାଗି ଏନ୍ତା ହେଇଗଲା। ଏଟା ଦେଖିପାରୁଥିବେ, ବେକାର ହେଇଗଲା ବୋ। ତ ଫାଇନାଲ ହି ଗାଡ଼ି ବାହାରି ଗଲା ସେନୁ। ଏଟା ଦେଖିପାରୁଥିବେ, ବାହାରି ଗଲା ଇନୁ, ଭାସି ଯାଇଥିଲା ତ। ଆଉ ଇଟକେ ଇହାଦେ ଫେର୍ ଜୁରମା, କାଁ କରବା ହୋ, ଏତେ ମେହନତରେ ଜୁରିଥିନୁ ଆଉ ଇହାଦେ ଫେର୍ ଜୁରମା। ଟିକେ କହ। କେନ୍ତା ଏଇଟା ହେନ୍ତା ହେଇଗଲା ଯେ। କାଁ କଥା କହବ ହୋ, ଏଇଟା ଦେଖୁଛ କେତେ ପରିଶ୍ରମ ଥି ଆମେ ଏଇଟା ଜୁରି କରି ଏଇଟା ବଢ଼ିଆ ନେବାର ପ୍ଲାନ୍ କରିଥିନୁ। ଏ ଶଲା ଖଦଗାଡ଼ ଦିନ କେନ୍ତା କରି ଲାଗିଗଲା ବୋଲଛ ଯେ କିନି ଭାସି ଗଲା। ବାଧି ଗଲା ପୁରା। ଭାସି ଗଲା। ତାପରେ ଏଇଟା କାଣା କର୍ମା, ଏଇଟା ଫେରି ଗାଏ ଏଇଟାକେ, ଆଉ ଇଟକେ ସବୁ ବାହାର କନୁ, ଆଉ ଫେର୍ ଗାଏ ଜୁରିସୁଁ, ଡବଲ ଖର୍ଚ୍ଚା ହେଇଗଲା, ପରିଶ୍ରମଟା ବେକାର ହେଇଗଲା। ତ ମୁଡ୍ ଗରମ ହେଇଗଲା। ଆଉ କାଣା କହେମା? ଭିଡିଓ। ହଁ, ଭିଡିଓକେ ବନେ ଦୂର ତକ୍ ସେୟାର କର। ମୁଇଁ କହୁଛେଁ, ବନେ ଦୂର ତକ୍ ସେୟାର କର, ଯେନ୍ତା।